ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଯେନ୍ ବି ମୋର୍ ଚ୍ୟାନେଲ୍ରେ ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍କେ ପ୍ରେସ୍ କରିନେବେ ଯେ ମୋର୍ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନଙ୍କର୍ ନିକେ ଫାଷ୍ଟ ପହଞ୍ଚିଯିବା। ଆଉ ମୋର୍ ସାଙ୍ଗେ ଏନ୍ତା ଯୋଡ଼ି ହେଇକି ରହେବାର୍ ଲାଗି ଚାହୁଁଛନ୍, ପ୍ଲିଜ୍ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। କେହି ବି ନାଇଁ ପଚରାବେ ଚ୍ୟାନେଲ୍ ସବସ୍କ୍ରାଇବ୍ କରବାର୍ ଲାଗି। ବହୁତ ଲୋକ୍ ନା ଭିଡ଼ିଓ ଦେଖସନ୍, ହେଲେ ନା ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ଭୁଲି ଯାଏସନ୍। ପ୍ଲିଜ୍ ଚ୍ୟାନେଲ୍କେ ମାନେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଏଇଟା ହଉଛେ, ମାନେ ହେନ୍ତା 4, 4:30 ହଉଥିଲାନ, ଶୁଇକିରି ଏଇଟା ଉଠିଲି। ଆଉ ଖୁରିକିନା ନା ଏନ୍ତି ଥିଲା ବେଲେ ସେ ଟିକେ ସବୁ ନି ମାଜି ଦେସି ବୋଲି ଭାବଲି। କାଏଁଥିର୍ ଲାଗି ନା ପିହୁ ଶୁଇଛେ ନା, ବେଲେ ପିହୁ ଶୁଇଥିଲେ ହିଁ ମୁଇଁ ସବୁ କିଛି କରିପାରସି। ବହୁତ ବହୁତ ଉତ୍ପତିଆନ୍ଟେ ହେଇକିନି, ବେଲେ ସେଟାକେ ଫିର୍ ଦେଖଉଥିବ ବୋଲେକିରି ମାନେ ସବୁ କିଛି କରିପାରବ। ବେଲେ ଏକଲା ମନୁଷ୍ କାଣା କାହାକେ ମାନେ ଏଇଟା କରବ? ଆଜି ମତେ ଏନ୍ତେ ଭଲ୍ ବି ତ ନାଇଁ ଲାଗୁଥି, ହେଲେ କାଁ କରବ? ଏକଲା ମନୁଷ୍ ମାନେ ଭଲ୍ ନାଇଁ ଲାଗଲେ ବି ତ କରବ ହିଁ କରବ ନା। ନିଜର୍ ଟିକେ ଆଉ କିଏ କରିଦେବା କେଁ? ବେଲେ ଭଲ୍ ବି ନାଇଁ ଲାଗୁଥି ବେଲେ ବହୁତ ଲେଟ୍ରେ ବି ମାନେ ରନ୍ଧା ବଢ଼ା କଲି। ହେନ୍ତି ଖୁରିକିନା ବି ରାତ୍ରିଟା ପଡ଼ିଥିଲା ମେତାରେ, ବେଲେ ଆଜି କିନି ହେନ୍ତି ମାଜି ଧୁଇ ଧୁଆ କରି ନା ଗାଧଲି, ଗାଧି ସାରଲି, ତାପରେ ନି ହେନ୍ତି 12:30 କେନ ଏକା ରାନ୍ଧିଛେନ ପୁରା। ମାନେ ଗାଧି ଗୁଧା ସାଇଲି, ଅଙ୍ଗନବାଡ଼ି ଗଲି, ଅଙ୍ଗନବାଡ଼ିରୁ ଫିର୍ ଆସ୍ଲି। ଆଉ ରନ୍ଧା ବଢ଼ା କଲି ନା ବେଲେ 12:30 ନ ହେଇଥିଲାନ, ବେଲେ ଆଜି ଶୁଇ ପଡ଼ଲି, ଭଲ୍ ନାଇଁ ଲାଗୁଥି। ବେଲେ କିନି ହେଟା ପକେଇ ହେ ଖୁରିକିନା ସବୁ ଖାଇଲାଟା ପଡ଼ିଥିଲା, ହେନ୍ତେ ଶୁଇଥିଲି। ବେଲେ ହେଟା ମାଜି ଧୁଇ ଦେସି ବୋଲି ଭାବଲି, ମାଜି ମୁଜା ନଉଛେଁ, ପିହୁ ଶୁଇଛେ ବେଲେ ଏଟା। ମାନେ ଏଟା ମାଜି ମୁଜା କରି ନା ବାଲ୍ଟିରେ କିନି ସେ ପାତିଆ ଟୁଆ ମାନକୁ ଏଟା ସବୁ ଏଟା ଥାଲି ଧୁଇ ଧୁଆ ସାଇଲି। ଆଉ ଏଟା ଧୁଇଛେ, ଡେକ୍ଚିକେ ଏଟା ମାଜି ଧୁଇ ନେଲି ନା, ଥାଲି ବି ଏଟା ଧୁଉଛେଁ। ତାପରେ ଏଟା ଶୁଇଛେ ବେଲେ ଟିକେ ମୋର୍ ସେନ୍ତା ଆୱାଜ୍ ଆସୁଥିବା ବି, କାଏଁଥିର୍ ଲାଗି ଇହାଦେ ବି ଶୁଇଛେ, ଭଏସ୍ ଓଭର୍ ଦେଲା ବେଲେ ଟିକେ ବି ସେଟା ହେଉଥିବା। ବାକି କାଁ କରବ, ବାକି ଟାଇମ୍ରେ କେତେ ଟାଇମ୍ରେ ବି ଏଇଟା କରବ ନା, ବହୁତ ଏଇଟା ଯେତେବେଲେ ବି ହଇରାଣ କରୁଥିବା, ଚେଁ ଚାଁ ମେଁ ମାଁ କରୁଥିବା। ବେଲେ କାଁ କରବ, ଭିଡ଼ିଓଟା ଟିକେ ଲେଟ୍ରେ ବି ଯିବା, କାଁ ହେଲା କି ପିହୁଲେ ତ ମୁଇଁ ଭିଡ଼ିଓ ମାନେ ଏଇଟା କରି ନାଇଁ ପାରବାର୍ ନା, ଖାଲି ସୁଟ୍ କରିକି ରଖି ଦଉଛେଁ ନା, ହେଲେ ଭିଡ଼ିଓ ଅପଲୋଡ଼ କରି ନାଇଁ ପାରବାର୍। ଏଇଟା ମାଜି ଧୁଆ କରି ସାଇଲି ନ ଏଇଟା। ଆଉ ଏଇଟା ଆସିଲି, ମାଜି ଧୁଇ ସାଇଲି। ତାପରେ ଏବେ ଭାବଲି ମାନେ ବର୍ତନ ଷ୍ଟାଣ୍ଡ ସବୁ ରଖି ରୁଖା ଦେସି, ଏଇଟା ଥାଲିକେ ବର୍ତନ ଷ୍ଟାଣ୍ଡ ରଖୁଛେଁ। ଆମର୍ ମାନେ ପିହୁର୍ ବାପା କହେସନ୍ କି ମାନେ ଏଇ ବର୍ତନ ଷ୍ଟାଣ୍ଡଟା କାଁ କରବ, ଏଇଟା ସୋର୍ ଲାଗି ଆନିଛ କେଁ ବୋଲି ମତେ କହେସନ୍। ହସ୍ସି ବି ତାକର୍ କଥା, କାଏଁଥିର୍ ଲାଗି ନା ସତ୍ ବି ଏ, ମାନେ ତାକର୍ କଥା। ଯେବେ ବି ମାନେ ଖୁରି ଗିନା କିନା ମାଜି ଧୁଇ ନେସି କିନି ହେନ୍ତି ପକେଇ ଦେଇଥିସି ନ, ମାନେ ପକେଇ ଦେଇସି କାଣା କି ମାଜି ଧୁଇକିରି ଆନ୍ମି କିନି ବେଲେ ହେନ୍ତା ବାଲ୍ଟିରେ ଧର ଇହାଦେ ଯେନ୍ତା ଆନିଛେଁ କିନା ସେଠି ଥୁଇଥିମି ବେଲେ ହେତି ହେନ୍ତି ଥୁଇ ଦେଇଥିମି। କେତେବେଲେ ବି ମାନେ ବର୍ତନ ଷ୍ଟାଣ୍ଡରେ ନାଇଁ ଥୁଏଁ, ତାମାନେ ନିଜେ ହିଁ ଥୁଇସନ୍। ମୁଇଁ ହେତେ କରି ନାଇଁ ଥୁଏଁ ବେଲେ ସେ କହେସନ୍, ବର୍ତନ ଷ୍ଟାଣ୍ଡ କାଣା ସୋ କରବାର୍ କେ ଆନିଛ କେଁ, କେଭେ ନାଇଁ ଥୁଇଲ ଏଥି ବୋଲି ମତେ କହେସନ୍। ବେଲେ କିନି ଏଟା ସୋର୍ କଲି, ଏଟା ଥୁଇ ଦେଉଛେଁ ଇହାଦେ। ଏଟା ଚାହା ଛନ୍ନା ଗିନା ମାନକୁ କିନି ଏଟା ପେନ୍ ମାନେ ସେଠି ଥିସି କିନି ବେଲେ ଟିକେ ନିଥରେଇ କରିନି ଏଟା ଥୁଉଛେଁ, ନହେଲେ ସବୁ ପେନ୍ ପଡ଼୍ସି। ଏଟା ଗ୍ଲାସ୍ରେ କିନି ଗୁରସ୍ ଥିଲା, ଦେଖଲି ପୁରା ଚାଟି ହେଇଯାଇଥିଲେ। ବେଲେ କାଁ କରବ, ପୁରା ସବୁଥି ଚାଟି। ଇହାଦେ ଆମର୍ ଘରେ କିଛି ବି ମାନେ ଏଇଟା କରବ କିନି ବେଲେ ଚାଟି ହେଇଯାଉଛନ୍। ପାଏନ୍ରେ ବି ଚାଟି ହେଇଯାଉଛନ୍। ଏଥର ଖରା ମାସ୍ ହେଲାନି, ମୋର୍ ସବୁ ଜିନିଷ୍ ଚାଟି ହେଇଯିବା, ପୁରା ମହା ଟେନସନ୍ ଲାଗ୍ସି। ସବୁ ଜିନିଷ୍, ସେ ଗିନା ଗ୍ଲାସ୍ରେ ବି ଚାଟି, ସେ ପାନିରେ ବି ଚାଟି ହେଇଯାଏସି, ଭାତ୍ ତୁନ୍ ବି ମାନେ ରାନ୍ଧିକି ରଖିଥିବ ନା, ସେଥି ବି ଚାଟି ହେଇଯାଏସି ପୁରା, ନାଇଁ କହନ। ଚାଟି ଚୁଟା ପୁରା ସର୍ ସର୍ ସବୁଆଡ଼େ ବି। ଏଇଟା ଗିନା ଗୁନି ମାନଙ୍କୁ ଏଇଟା ଥୁଇ ଥୁଆ ନଉଛେଁ, ଏଇଟା ଥୁଇ ସକଲି। ସବୁ ହେନ୍ତେ ପଡ଼ିଛେ, ସବୁ ଯାଏସି ବନ୍ଧା ଛତରା କର୍ମି। ଆମର୍ ପିହୁ ତ ଉଠିଥିଲା, ଫିର୍ ଇହାଦେ ଦେଖଲା ମୁନି ଗଲା ଆଉ ମା ମା କହେଲା, ଆଉ ଫେର୍ ଆସିକି ତାର୍ ମନେ ମନେ ଫେର୍ ଶୁଇ ପଡ଼ିଛେ। ଏନ୍ତି ଯେନ୍ ସଜେ ଆଇଛେ ତାର୍ ମନେ ମନେ ଏଟା ଶୁଇ ପଡ଼ିଛେ। ଶୁଇଛେ ବେଲେ ଯାଏସି ଫଟାଫଟ୍ ଘର୍ ଦୁଆର୍ ଟିକେ। ମଚ୍ଛରଟେ ଯାଉଛେ ତାର୍ ଗାଲେରେ। ଆରେ ଦେଖେ ଆରେ। ଉଠି ଯିବା କେରେ। ଏନ୍ତା କରୁଛେ ନ, ତାର୍ ଝୁମରା ଭଲ୍ସେ ନୁହେଁ ଛାଡ଼େ। ପିହୁ, ଏ ମମି, ଏ, ଇବୁଆ, ଦିଦି, ଇବୁକୁ, ହେନ୍ତା ଗୋ ମାତା, କାଁ ହେଲା? ଗୋଟେ ଝୁମରା ଲାଗୁଛେ ଏଇଟା କି ନୂଆ। ଶୋଇକିରି ଉଠିକିରି ଫେର୍ ଆସିକି ଶୋଇଯିବାଟା ଗୋଟେ କମ୍ କଥା ହେ? ମମି, ଝୁମରା ଲାଗୁଛେ। ଠିକ୍ ଅଛେ, ଆମର୍ ପିହୁ ତମେ ଆସିକରି ହେ ଭା ସାରିଲି, ପିହୁ ଉଠିକରି ବୁଲି ଯାଇଛେ, ଯାଏସି ତାକେ ଆନମି। ସେନୁ ବାଜୁଛେ, ସେନୁ ନାଚୁଥିବା ଏନ୍ତା ଲାଗୁଛେ। କାଁ ହେଇଗଲା, ଉପରକେ ପଲାଲା କିନି, ଫେର୍ ତାକେ ଡାକି, କାଁଟା କରସି, ପୁରା କୁଦେଇ କୁଦେଇ ତାକେ ହଇରାଣ ହେବା। ଆଉ ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ଦେଖାମା। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସେୟାର କରବେ। ଠିକ୍ ଅଛେ, ଜୟ ମା ସମଲେଇ।